ଗୁଡ୍ ଇଭିନିଂ ଦୋସ୍ତ, କେନ୍ତା ଅଛ? ବଢ଼ିଆ ଅଛ ଲେଖା ଲାଗୁଛେ। କେତେ ବଜছে ଜାନିଛ? ଘଡ଼ିକେ ଦେଖ ଆର୍ କହେବ। ଆର୍ ପଛାଡ଼କେ ଦେଖ। କେନ୍ ଜାଗା ହେଇଥିବା କମେଣ୍ଟ ବକ୍ସରେ କିଏ କହିପାରବ? ଲୋକେସନ୍ ଦେଖ, ଲୋକେସନ୍। ଏନ୍ତା ଲୋକେସନ୍ ପାଏବ? ନାଇଁ ପ। ଫାର୍ଷ୍ଟ ଟାଇମ୍ ଗୁଟେ ଭ୍ୟୁଟେ ଦେଖଉଛେଁ, ଏଟା ବେଲବେଲ ବୁଡ଼ିଆ ହେ। ବହୁତ ଦିନ ବାଦ ଇନକେ ଆଇଛେଁ। ଇଟା ହଉଛେ କଣ୍ଟା ନମ୍ବର 4, 4 ନମ୍ବର କଣ୍ଟାର ଭ୍ୟୁ। ଗୁଟେ ମୁଇଁ ସର୍ଟ ଭିଡିଓ ଛାଡ଼ିଥିଲି, ପାଏନ୍ ଅଟି ଥିଲା ବେଲେ ଇ ଜାଗାଟା ଫଟୋଗ୍ରାଫି ଲାଗି ଗୁଟେ ଲୋକେସନ୍ଟେ ବଢ଼ିଆ ଅଛେ ବୋଲି କହିଥିଲି, ଆଉ ଛାଡ଼ିଥିଲି, ଆଉ କେତେ ଲୋକ୍ ବି ଦେଖିଥିଲ। ଏଛେନ୍ ଦେଖ, ଫୁଲ୍ ଭିଡିଓ ଛଡ଼ା ହଉଛେ ଇଥିରେ। ମାନେ ପାଏନ୍ ଭରିଛେ, ଦେଖ ପାଏନ୍, ପାଏନ୍ ଯେତ୍କି ପାଏନ୍ ଭରିଛେ, ହୀରାକୁଦ ଡ୍ୟାମ୍ ଲେଖେ ଦିଶୁଛେ। ଦେଖ, ବହୁତ ପୁରା ସୁନ୍ଦର ଦିଶୁଛେ। ଆଉ ଇଆଡ଼େ ବି ଟିକେ କିନ୍ଦରେଇ ଦଉଛେଁ, ଦେଖ ଲୋକେସନ୍ ଦେଖ, କମେଣ୍ଟ କରବ କେନ୍ତା ଲାଗ୍ବା। ଆଉ ପଛାଡ଼ଟା ଦେଖୁଛେ, ତାର୍ ପଛାଡ଼େ ଗୁଟେ ଦେଖ କେନ୍ତା ମସ୍ତ ସିନ୍ଟେ ଅଛେ। ବଢ଼େଟେ ଖେତ୍ ଆଏ, ଯେନ୍ଟା କି ପାଏନ୍ ଭରିଛେ, ଇଟା ବି ବନ୍ଦ ବାଗିର୍ ଦିଶୁଛେ ଦେଖ, କିନ୍ତୁ ମଜା ଲାଗୁଛେ। ମୁଇଁ ଘରୁ ବୁଲି ଆଇଲି ବଲେ ଇ ଜାଗାକେ ଟିକେ ଆସି, ଆଇମି ଆଇମି ବୋଲି ଭାବୁଥିଲି, ନାଇଁ ଆସି ପାରଲି, ଆଜ୍ ଆଇଲି। ଆଉ ମୁଇଁ ବି କେନ୍ତା ଦିଶୁଛେଁ ଦେଖ, ଯେନ୍ତା ସିଚୁଏସନ୍କେ ହେନ୍ତା ଦିଶୁଛେଁ, କାଁ କରବା କହ। ପବନ ବି ହୁଲହୁଲିଆ ମାରୁଛେ, ଲେକିନ୍ ମସ୍ତ ଲୋକେସନ୍ ଅଛେ। ମୋର୍ ସାଙ୍ଗେ ଅଛେ ଜଣେ ଭାଇଟେ, ସେ ବି ଆଇଛନ୍। କାଣେ ଗାଁ ଥି ଟିକେ 5G ନା ଚଲେ ତ ବଲେ ଇନ ଟିକେ 5G ଟିକେ ଚଲାବାର୍ ଲାଗି ଆଇଛୁ, ନାଇଁ? ହଁ। ଆଉ ତୁମର୍ ଆଡ଼େ ଯଦି ଏନ୍ତା ବଡ଼୍ ବଡ଼୍ ବନ୍ଧ ଅଛେ, କି କଟା ଅଛେ, କି ତଲାବ୍ ଅଛେ ବେଲେ ଭିଡିଓ ମାନେ ବନେଇକରି ପଠାବ, ନାହେଲେ ଫଟୋ ଘିଚିକରି ଛାଡ଼ବ ତ ଦେଖାବ। ଆମର୍ ଇନର୍ଟା କେତେ ବଡ଼୍ଟେ ଦିଶୁଛେ ଦେଖ। ଆଉ ଗାଁ ନାଁ କାଏଁ ନାଁ ହେଇଥିବା ଗେସ୍ କରବ, ଯେନ୍ ମାନେ ଆଇଥିବ ଜାନିପାରବ, ଆଉ ଯେନ୍ ମାନେ ନାଇଁ ଆସି କିଛି ଜାନି ନାଇଁ ପାରବ। ପୁରାପୁରି ଦେଖ, ପଛାଡ଼ଟା ଦେଖ ବୋ, କେନ୍ତା ସିନ୍ ଅଛେ। ଇନ ଫଟୋ ଘିଚିଲେ ତ ମସ୍ତ ଆସ୍ବା। ଦେଖ, ଇନ ଜଣେ ଠାଡ଼୍ କରି ଘିଚି ଦଉ ଫଟୋ, କେନ୍ତା। ବର୍ଷା ମାସେ ରେ ବୁଆ, ଏଟା ବର୍ଷା ମାସେ। ଇଆଡ଼େ ଟିକେ ଦେଖିଦିଅ ପଛାଡ଼େ। ଦେଖ, ଇଟା ଖେତ୍ ହେ, ବନ୍ଧ ନୁହେଁ ସେଇଟା, ଇଟା ଖେତ୍ ହେ, ଇଟା ବୁଡ଼ି ଯାଏସି ବର୍ଷା ପାନିରେ। ଏତେ ଜୋର ପାଏନ୍ ବର୍ଷିସି ଯେ ରେ, ଇ ଜାଗା ଦେଖ, ଇ ସବୁ ଇଟା ପାଏନ୍ ଲାଗିଛେ, ସେ ଇ ଜାଗା ସବୁ ବୁଡ଼ି ଯାଏସି ପାଏନ୍ ଥି। ଫେର୍ ଏଛେନ୍ ପାଏନ୍ ବର୍ଷି ଦେବା କିନି, କାଏଲ୍ ସକାଲେ ତ ଫେର୍ ବୁଡ଼ି ଯାଇଥିବା। ଇ ଯେନ୍ ତଲେ ଯେନ୍ ଚଟ୍ଟାନ୍ ଅଛେ କିନି, ନିଚେ ଯେନ୍ ଦେଖୁଛ ଚଟ୍ଟାନ୍, ଇ ଯେନ୍ ଚାଲୁଛୁଁ କଂକ୍ରିଟ୍, ଇଟା ବୁଡ଼ି ଯାଏସି, କିଛି ଦିଖେ ନାଇଁ, ପୁରା ଆଁଠେ ପାଏନ୍ ଲେଖା। ଆଉ ସେହେ ଆଗକେ ପଲେଇ ଗଲା, ସେହେ ଜାଗାକେ ଡ୍ୟାମ୍ ଅଛେ, ଡ୍ୟାମ୍। ଯେନ୍ତା କି ପାନି ପୁରା ଟେଡ଼େଂ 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 କରି ବାହାରବା, ପୁରା ସ୍ପାର୍କଲି ଲେଖେ। ତ ସୋ ବଢ଼ିଆ ଲାଗିଥିବା ମିନି ବ୍ଲଗ୍, କେନ୍ତା ଲାଗଲା? 3 ମିନିଟ୍ ତକ୍ ବକେଇଦେଲି ନ, ଆଉ ଲୋକେସନ୍ ଦେଖାଲି, ଭଲ୍ ଲାଗଲା ବେଲେ କହେବ, ଆଉ ଆସ୍ବ, କମେଣ୍ଟ କରବ। କମେଣ୍ଟରେ କହେବ ବେଲେ ଆମେ ଗାଁ ନା, ଜାଗା ନା, ଲୋକେସନ୍ ବତେଇଦେମୁ। ଆଉ କେନ୍ ଦିନ କେତେବେଲେ ଆସ୍ବ ତୁମକୁ ବତାମା ଯେ ଆଏବ, ଦେଖବ କେନ୍ତା ମଜା ଲାଗ୍ସି ଯେ। Thank you, ରହେଲି, ବଢ଼ିଆ ସେ ଥିବ। ଟୁଂ ଟୁଂ ଟୁଂ।